ତ ନିକଲ ନା। ଦେଖୁଛନ୍, ଇଟା ସବୁ ଟିକେ କରିଛି ଯେ ଟିକେ ଥଣ୍ଡା ହବା ଦଉଛେ, ନାହେଲେ ଯେନ୍ ଖରା କରୁଥିଲା, ପୁରା ସହି ନି ହଉଥି। ତ ଏବେ ଟିକେ ଭଲ୍ ଲାଗ୍ବା। ତ ଆଜିର୍ ଭିଡିଓ ଏଠାରୁ ଶୁରୁ ହଉଛେ। ଆଜି ଦେଖ ପୁରା ଖରା କରୁଛେ, ପୁରା ଭୟଙ୍କର ଖରା, ଟିକେ ଗୁଣଟା ନାଇଁ। ତ ଦେଖ ଆଜି କାଣା ହଉଛେ ଯେ, ତ ଚାଲ ବାକି ଲଗା କରଛନ୍, ଦେଖୁଛନ୍। ଦେଖ ଖାଲି ଗୁଲାପ ଗଛ ଗୁଟେ, ଇଟା ଫୁଲ୍ ଗୁଟେ କେନ୍ତା ଦିଶେ, ତ ଝଡ଼ି ଗଲା ନା ଫୁଲ୍। ଇଟା ମାନେ ତ ଇଟା ହେ, ବିଲକୁଲ ସେ ଦେଖାବାଟା ଏଖାନି ସେ। ଆଜି ତ ସବୁ ପୁରା ଖରା। ଆଜି ପୁରା ଏନ୍ତା ବାଦଲ ପାଗ କରିଦେଇଛେ ପୁରା। ଏନ୍ତା ଗରମି ଦଉଛେ। ପୁରା ଖରା ମାସ୍ ତେଲ୍ ମାରିଯିବା ଯେନ୍ତା ଗରମ ହଉଛେ ଯେ। ଟିକେ ମାନେ ଥଣ୍ଡା ନି ଲାଗ୍ବାର୍, ବର୍ଷା ମାସେ କରି ଥଣ୍ଡା ନି ଲାଗ୍ବାର୍। ତ ହେଲା ଏବେ ଦେଖୁଛନ୍, ବାକି ଲୋକେ କରୁଛନ୍। ଦେଖ, ଧୂପ୍ ଫୁଲ୍ ଗୁଟେ ଫୁଟିଛେ, ଧୂପ୍ଟା, ଧୂପ୍ଟା। ଆର୍ ଫୁଲ୍ ନି ଫୁଟବାର୍ ଏଥି। ଏଟା ତ ପୁରା ଝଡ଼ି ଯାଉଛେ, କେନ୍ତା ହେଲା ଯେ। ତ ଚାଲ, ବାକି ଲୋକ ଦେଖୁଛନ୍ ଲାଷ୍ଟ ତକ୍। ଖରା କେନ୍ତା କରୁଛେ। ଏବେ ତ ଜଷ୍ଟ ଏଟା ଖରା ହେଲାନ। ଓଇ ଫଲ୍। ତ ଏବେ ଦେଖ, ଚାଲ। ପୁରା ବାଦଲ ପାଗ କରିଛେ, ଖରା ତ ନି ଏଖା କରବାର୍। ଏବେ ଟିକେ ଟିକେ ଖରା କରିଛେ, ବାଦଲ ପାଗ ମାନେ କରିଛେ ଆର୍ ଖରା କରିଛେ। ତ ଚାଲ, ଆଜି ଗୁଟେ ମସ୍ତି କର୍ମା ଏଇଛନ୍। ତ ଢିଲା ହେଇଗଲା ନା? କସି କସି ଦେ। ଆଣ୍ଟି, ଇଆଡ଼େ ଦେଖ ପ୍ରାଇସ୍। ଏ କେତେଟା ଅଛି? ହଁ, ହ୍ୟାଲୋ। ହଁ, ଭଲେ ଥାଅ ମା, ଭଗବାନ। ଜରି ମାନେ ଦେଇସବା ନାଇଁ ନା। ମକେ ବନେଇ ଲାଗଲା। ଖୁଲିଆ। କେତେଟା ପ୍ରାଇସ୍ ଅଛି? ତ ଦେଖ କେତେ ସାରା ପ୍ରାଇସ୍। ଇଟା ସବକରୁ ବଡ଼ ପ୍ରାଇସ୍ ଇଟା। ବାନ୍ଧ କାଣା ଯାଇଛ ଯେ? ଇଟା ଉଲ୍ଟା ଲଗେଇଛ। ଇଟା ଖଡ଼ିଆର ମହୋତ୍ସବର ଗୋ। ଖଡ଼ିଆର ମହୋତ୍ସବ। ଏଟା କେନ୍ତିର ଗିନା ଗୁଟେ ହେ। ହଉ, ଠିକ୍ ଅଛେ। ଏଟା ଗୁଟେ ନଟ୍ ଘଷ। ଏଟା ଡକ୍ଟରଟା। ନେଇ ସେ ଗୋ। କେନା ଦେଖ। ହେ, ହେ। କେତେ ଟଙ୍କା? ଜରି ନା ସବୁ କଣ? ଇଟା ବି ସବୁବେଳେ ନୂଆ ଜରି, ସବୁବେଳେ ପୁରୁଣା ଜରି ଥିବା। ରିପ୍ଲେସ୍ କରାଯାଉଛି ନୂଆ ଜରି ନାଇଁ। ନା ଥିଲା, ନାଟା ହେଇଗଲା। ଫିଟି ନି ଗଲା କାଏଁ ଲଗା ଥିଲା ଯେ, ଛପକା ଥିଲା ଯେ। ହେଇଗଲା। ଅଠା ଗୋଟେ ତ ଛପକା ଦେଇଥିଲା। କେନ୍ ଗା? ହାଁ? ଦେଖ କେତେ ସାରା ପ୍ରାଇଜ୍ ଇଟା ରହିଗଲା। ଦେଖ, ସବ୍ ପ୍ୟାକ୍ ହେଇଗଲା। ତ ଏସବୁ ଭାଇଟା ହେ। ତ ଆଜି ଭିଡ଼ିଓ ନାଇଁ କରବାର୍, ବସି ବସି ବୋର୍। ତ ଚଲ ରଖିଦେମା। ବୋର୍ ହେଇଛେଁ ତ, ପୁରା ବାଦଲ ପାଗ କରିଛେ, ବର୍ଷା ହେବାର ସମ୍ଭାବନା ଅଛି, ପୁରା ବର୍ଷା ପୁରାପୁରି ହେବା ଏନ୍ତା ଲାଗୁଛେ। ତ ଖାନା ଖୁଡ଼ି ଜଣ ହେଇଗଲା, ଗଲା ପୁରା। ଏଇ ଲୋକ ସବୁ ବସିଥିଲେ, ଖାନା ଦିଆହେଇଛେ। ଇ ଗଛ୍ ମାନେ ଦେଖ, ଏଟା ବଢୁଛେ। ଏଥିନେ ଫୁଲ୍ ଏଖାନି ଫୁଟବା, ଏଡ଼କି ବଢ଼ିଗଲାନ। ତ ଏଫାଲେ ଦେଖ ଫୁଲ୍ ଫୁଟୁଛେ, ଏଫାଲେ ବନ। ତ ଏବେ ପୁରା ବାଦଲ ପାଗ କରିଛେ, ବର୍ଷା ତ ହେବା ଗୋଟେ ଲାଗୁଛେ। ଯେନ୍ ଗରମ ଅଛେ, ବର୍ଷା ଗୋଟେ ହେଲେ ଭଲ୍ ଲାଗ୍ବା। ତ ଚଲ, ବର୍ଷା ଶୁରୁ ହେଇଗଲା। ପୁରା ଗୋଟେ ଗୋଟେ ବୁନ୍ଦା, ବହୁତ ଗ୍ୟାପ୍ ଗ୍ୟାପ୍ ନ ଗୋଟେ ଗୋଟେ ବୁନ୍ଦା ପକଉଛେ। ବି ଜଣା ମନୁ ନି ପଡୁଥିବା ବର୍ଷା ହଉଛେ ବୋଲିକରି, ବହୁତ ଜୋରେ ଜୋରେ ଗୋଟେ ଗୋଟେ ବୁନ୍ଦା ପକଉଛେ। ଇ ଲୋ ପତର୍ ନେ ଦେଖ, ଜଣା ପଡୁଛେ, ପାଏନ୍ ମାରଛେ ଦେଖ। ନାହେଲେ ବର୍ଷା ହଉଛେ ଟିକେ ଟିକେ, ନାହେଲେ ଖରା ଯେନ୍ ହଉଥିଲା, ଆର୍ ବାଦଲ ପାଗ ଟିକେ କରିଛେ ଯେ ଟିକେ ଥଣ୍ଡା ହବା ଦଉଛେ, ନାହେଲେ ଯେନ୍ ଖରା କରୁଥିଲା ପୁରା ସହି ନି ହଉଥି। ତ ଏବେ ଟିକେ ଭଲ୍ ଲାଗ୍ବା, ବର୍ଷା ଗୋଟେ ଗୋଟେ ପକଉଛେ, ଦେଖମା ଜୋର୍ ସେ ବର୍ଷା ହେବା କି ନି ଯେ, ନାହେଲେ ତ ପୁରା ଥଣ୍ଡା ଏକା ବର୍ଷା ହଉଛେ। ଏବେ ଦେଖ ଯାଉଛେ ଯେ। ତ ଚଲ। ବର୍ଷା ନେ ପାଣି ଆନବାକେ ଯାଇଥିଲି, ଆଉ ଫିର୍ ସେ ବର୍ଷା ହେଇଦେଲା। ପାଣି ଥିଲା ନା, ଫିର୍ ସେ ବର୍ଷା ହେଲା। ତ ଗାଡ଼ି ନେ ପୁରା ଦେଖ, ପୁରା ଭିଜିଗଲା, ତ ପୁରା ଓଦା ହେଇଗଲା କପଡ଼ା। ତ ନି ପାଲଟାବାର ନା ଏବେ। ଦେଖୁଛେଁ, ଏଇଟା ମାନେ ସବୁ ଗଛ୍ ମାନେ ଦେଖ, ବର୍ଷା ହଉଛେ। ବହୁତ ଛୋଟ ଛୋଟ, ପୁରା ଛୋଟ ଛୋଟ ବୁନ୍ଦା ମାନେ ପକଉଛେ। ଏଦିନେ ପୁରା ଗାଡ଼ି ନା ଗଲା ବେଲା ଭିଜେ, କେତେବେଲେ ଜୋର୍ ସେ ମାରୁଛେ, କେତେବେଲେ କମ୍ ମାରୁଛେ। ଦେଖ, ଏଇଟା ପତର୍ ନେ ପେନ୍ ଅଛେ। ପୁରା କ୍ଲିୟର ଜଣା ପଡୁଥିବା, ପେନ୍ ମାରୁଛେ କି ନି ଯେ। ଜୋର୍ ସେ ତ ବର୍ଷା ହଉଛେ। ଆର୍ ଜନି ପୁରା ବୋର୍ ଲାଗିଲା। ଗଛ୍ ମାନେ ଦେଖ, ଇ ଗଛ୍ ଟିକେ ଚେରେ ଗୋଟେ ଥିଲା। ଠିକ୍ ହେ, ନାଇଁ ନା, ପୁରା ଜଙ୍ଗଲ ବାଲା ହେଇଯାଇଛେ ଇ ଗଛ୍। ଏନେ ଥିଲା, ଏନେ ମନେ ନାଇଁ। ଏନେ ଗୋଟେ ଖାଲି ଅଛି। ଏଟାକେ ତ ସେଟିଂ କରିଦେମା। ଠିକ୍ ରହବା। ବର୍ଷା ପୁରାପୁରି ହଉଛେ। ଏ ଛୋଟଟା ନାଇଁ ଦେ, ଛୋଟଟା, ଏ ଛୋଟଟା। ଏ ଲୋ ଦେଖ, ଗୋଟେ ତମର ଫୁଲ ଗଛ ହେଲେ ଆଙ୍କର ହେଲା କା? ଜାଗା ତ ନି ନା ଗୋ, ଇଟା ମାନେ ଦେଖ କେନ୍ତା ମରି ଯାଉଛେ। ଇଟା ଗୋଟେ ଧର, ହେତି ତ ଫୁଲ ଫୁଟୁଛେ ନା। ଏତି ତ ଢୁଣି ନି ଦେବାର୍ ତା। ହଁ, ଫୁଟୁଥିବା ନା। ଫୁଟୁଛେ, ବଗଡ଼େ ଠାନ୍ ଉଠି ଦେଇଛେ। ବଡ଼ ବଡ଼ ହେଲା ନା ଫୁଟୁଥିବା ନା, ଏ ଦୁଇଟା ଯେ ଗୋଟେ ଗୋଟେ ଫୁଟିଛେ ଗୋ, ସବୁ ନି ଫୁଟବା। ଏଟା ତ ଫୁଟୁଥିବା ନା। ଇଟା ଆମ ଗଛ ତଲେ। ହେଟା ତ ଫୁଲ ଦଉଛେ ନା, ହେଦିନ। ଦେଖ, ନେମୁର। ହେ ଗୋ ହେଟା। ଜିଇଲା ନା ଯେ? ଟଗର ଫୁଲ। ସରଲେ ତ ନୂଆଖି ଗଲେ ତ ନେମୁ ନା, ଆର୍ ଖରା ଲାଗୁଛି। ଇଟା କେ ନା ଜଗେଇଛନ୍ ଗୋ ଇଟା? ଧନିଆ। କୁଚିଛନ୍ କି ଛିଡ଼େଇ ନେଲେ ନା? ସେଟା। ଆନଲେ ଆର୍ ରୁପିଛୁଁ। ହେଁ। ବୁନଲେ ସୁନା ହେବା। କେନ୍ତା ଗା ବୋଲଛେଁ? ଏନ୍ତି ଗେନିଆ ଲାଗା ରୁପଲେ ହେବା କାଁ? ବାରିଶ ଗୋଟେ ଗୋଟେ ହଉଛେ। ବର୍ଷା ଜଷ୍ଟ ଗୋଟେ ଗୋଟେ ଏବେ କମ୍ କମ୍ ହଉଛେ ବର୍ଷା। ଟିକେ ଥଣ୍ଡା ପବନ ଆସୁଛେ ଯେ ଭଲ୍ ଲାଗୁଛେ। ତ ଆପଣ ନି କରୁଛ, ଜଲ୍ଦି ଜଲ୍ଦି 1K complete କର, ତେନେ ତ ମଜା ଆସ୍ବା। ତ ବର୍ଷା ଗୋଟେ ଗୋଟେ ହଉଛେ, ଧୁକୁଛେ ମାନେ ହେଥିଲାଗି ବର୍ଷା ପାଏନ୍ ଉଡ଼େଇ ନେଇ ଯାଉଛେ ପାଏନ୍କେ, ଧୁକୁଛେ ଯେ ଆସୁଛେ ବର୍ଷା ଆର୍ କେନ୍ ଗ୍ୟାପ୍ ହେଇଯାଉଛେ। ତ ପୁରା ଖାଲି ଗୋଟେ ଗୋଟେ ବୁନ୍ଦା ପକଉଛେ, ଜାଦା ନି ପକାବା। ତ ଏବେ ଟିକେ ଗଜି ଗୋଟେ, ତ ଦେଖ ବର୍ଷା ହଉଛେ, ପୁରା ଗୋଟେ ଗୋଟେ ବୁନ୍ଦା ପକଉଛେ, ଆର୍ ନାଇଁ ମନେ ହେବାର୍। ଇ ଲୋଗୁନ୍ ଦେଖ, ଜଣା ପଡୁଥିବା ପତର୍ ନେ ଜଣା ନି ପଡ଼ବାର୍। ତ କିଛି ଏଣ୍ଟରଟେନମେଣ୍ଟ ଭିଡ଼ିଓ ବାରେ ନି ବନଉଛେ ଏବେ, ଏମିତି ସୁବିଧା ନି ହେଇପାରୁଛେ, ଟାଇମ୍ ମନ ନି ମିଲୁଛେ କରବା କାଜେ। ଏ ବୋର୍ଡ ଗୋଟେ ତ ଚେଷ୍ଟା କରୁଛେଁ, ଚେଷ୍ଟା ଚାଲୁଛେ। ତ ଦେଖମା ଆଗେ କାଣା ହଉଛେ ଯେ। ତ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦିଅ। ଏଇଟା ଗୋଟେ ମସ୍ତ ଜାଗା। ଇ ଲୋକ୍ ଦିଶୁଛେ, ଏନ୍ତି ଆସୁଛେ, ଏନ୍ତି ହେଇଛେ। ତ ଆଜିର୍ ଭିଡ଼ିଓ ବେସ୍ ଏତକ ଥିଲା, କାଲି ପୁଣି ନୂଆ ଭିଡ଼ିଓରେ ଦେଖାବା। ତ ଭିଡ଼ିଓକେ ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ, ଯଦି ନୂଆ ଆସିଛ ଭିଡ଼ିଓକେ ତାପରେ ସବସ୍କ୍ରାଇବ୍ କରିଦେବେ। ତ ବାଏ ବାଏ, କାଲି ପୁଣି ନୂଆ ଭିଡ଼ିଓରେ ଦେଖାବା। Thanks for watching, bye bye.